ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। ଶ୍ରୀକ୍ଷେତ୍ର ପୁରୀନୁ ମହାପ୍ରଭୁମାନଙ୍କର ତିନ୍ହି ରଥ ବଡ଼ଦାଣ୍ଡର ଭିନ୍ ଭିନ୍ ଜାଗାନୁ ଅଟକି ରହିଛେ। ଆଏଜ୍ ସକାଲ ବେଲା 8:30 ବଜେନୁ ରଥଘିଚା ଫେର୍ ମୂଲ ହେବା। ପହେଲା ବଳଭଦ୍ରଙ୍କର ତାଳଧ୍ୱଜ ରଥ ଘିଚା ହେବାର ଉତରୁ ସୁଭଦ୍ରା ଆର୍ ମହାପ୍ରଭୁ ଶ୍ରୀ ଜଗନ୍ନାଥଙ୍କର ନନ୍ଦିଘୋଷ ରଥ ଘିଚା ହେବା ବୋଲିକରି ଶ୍ରୀମନ୍ଦିର ପ୍ରଶାସନ ତରଫୁ ସୂଚନା ମିଲିଛେ। ଇ ବଛର ଦିନେକେ ନବଯୌବନ ଦର୍ଶନ, ନେତ୍ରୋତ୍ସବ ଆର୍ ଶ୍ରୀଗୁଣ୍ଡିଚା ଯାତ୍ରା ହେଇଥିବାନୁ ଗଲା କାଏଲ୍ ମହାପ୍ରଭୁଙ୍କର ନୀତି ବିଲମ୍ବ ହେଇଥିଲା। ନୀତି ବିଲମ୍ବ ହେବାରନୁ ଉପରବେଲା 5 ବଜେ ରଥଘିଚା ମୂଲ ହେଇଥିଲା। ଆଏଜ୍ ଉପରବେଲା ତକ୍ ତିନ୍ହି ରଥ ଗୁଣ୍ଡିଚା ମନ୍ଦିର ପାଖେ ପହଞ୍ଚିବେ। ଇତାର ଉତରୁ ଆଏବା କାଏଲ୍ ମହାପ୍ରଭୁମାନଙ୍କର ଆଡ଼ପ ମଣ୍ଡପ ବିଜେ ହେବାର କାର୍ଯ୍ୟସୂଚୀ ରହିଛେ। ପଶ୍ଚିମ ଓଡ଼ିଶାର ଶ୍ରୀକ୍ଷେତ୍ର କୁହାଯାଉଥିବାର ଭଟଲି ଠାନେ ପ୍ରସିଦ୍ଧ ରଥଯାତ୍ରା ଗଲା କାଏଲ୍ ପାଲିତ ହେଇଯାଇଛେ। ଶ୍ରୀ ଦଧିବାମନଙ୍କୁ ଦର୍ଶନ କଲେ ମୋକ୍ଷ ପ୍ରାପ୍ତି ହେସି ବୋଲି ବିଶ୍ୱାସ ଥିବାନୁ ପଶ୍ଚିମ ଓଡ଼ିଶା ଆର୍ ଛତିଶଗଡ଼ର ବହୁତଟେ ଭକ୍ତଙ୍କର ରଥଯାତ୍ରା ଦେଖବାର୍ ଲାଗି ଭିଡ଼ ହେଇଥିଲା। ଗଲା କାଏଲ୍ ରାତି 9 ବଜେ ରଥ ମାଉସୀମା ମନ୍ଦିରକେ ପହଞ୍ଚିଥିଲା। ସେଦିନ ସେନେ ସନ୍ଧ୍ୟା ଧୂପ ଉତରୁ ଦଧିବାମନଙ୍କର ପହଡ଼ ନୀତି ହେଇଥିଲା। ଆଏଜ୍ ସବୁ ନୀତି ଉତରୁ ପ୍ରଭୁ ଦଧିବାମନ ମାଉସୀମା ମନ୍ଦିରକେ ବିଜେ କରବେ। ଇଠାନେ ଦଧିବାମନ ମହାପ୍ରଭୁ 7 ଦିନ ତକ୍ ରହେବେ। ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁଙ୍କର ଓଡ଼ିଶା ଗସ୍ତର 3 ନମ୍ବର ଦିନେ ଆଏଜ୍ ଖଣ୍ଡଗିରି ଆର୍ ଉଦୟଗିରି ଗୁମ୍ଫା ପରିଦର୍ଶନ କରବାର କାର୍ଯ୍ୟକ୍ରମ ରହିଛେ। ଇତାର ସହେତେ ରାଷ୍ଟ୍ରପତି ଶ୍ରୀମତୀ ମୁର୍ମୁ ବିଭୂତି କାନୁନଗୋ କଳା ଆର୍ ହସ୍ତଶିଳ୍ପ ମହାବିଦ୍ୟାଳୟ ଆର୍ ଉତ୍କଳ ସଂସ୍କୃତି ବିଶ୍ୱବିଦ୍ୟାଳୟ ଯାଇକରି ଛାତ୍ରଛାତ୍ରୀମାନଙ୍କର ସାଙ୍ଗେ ମତ ବିନିମୟ କରବେ। ସେନ୍ତା ରାଷ୍ଟ୍ରପତି ଭୁବନେଶ୍ୱର ପାଖର ହରିଡ଼ାମଡ଼ା ଗାଁନୁ ବ୍ରହ୍ମକୁମାରୀ ଅନୁଷ୍ଠାନ ତରଫୁ ତିଆର ହେଇଥିବାର ଦିବ୍ୟ ରିଟ୍ରିଟ୍ କେନ୍ଦ୍ରକେ ଉଦ୍ଘାଟନ କରବାର ସହେତେ ଲାଇଫଷ୍ଟାଇଲ୍ ଫର୍ ସଷ୍ଟେନେବିଲିଟି ଅଭିଯାନ ଶୁଭାରମ୍ଭ କରବେ। ଆଏବା କାଏଲ୍ ଓଡ଼ିଶା ଗସ୍ତର ଶେଷ ଦିନେ ରାଷ୍ଟ୍ରପତି ଭୁବନେଶ୍ୱରର ନାଇଜରର 13 ନମ୍ବର ସ୍ନାତକ ସମାରୋହତି ଯୋଗ ଦେବାର କାର୍ଯ୍ୟସୂଚୀ ରହିଛେ। 2024-25 ଶିକ୍ଷା ବଛରେ ଯାଜପୁର ମେଡିକାଲ କଲେଜନୁ 50ଟା ଏମବିବିଏସ୍ ସିଟ୍ ଆର୍ ଭବାନୀପାଟଣା ସରକାରୀ ମେଡିକାଲ କଲେଜନୁ 100ଟା ଏମବିବିଏସ୍ ସିଟ୍ ଥି ନାଁ ଲେଖାବାର ଲାଗି ଜାତୀୟ ଭେଷଜ ଆୟୋଗ, ଏନଏମସି, ଅନୁମତି ଦେଇଛେ। ଇ ବାବଦେ ଏନଏମସି ତରଫୁ ବିଜ୍ଞପ୍ତି ବାହାରିଛେ। ଇ ଦୁହି ମେଡିକାଲ କଲେଜ ଥି 150 ଏମବିବିଏସ୍ ସିଟ୍ ବଢ଼ବାର ଉତରୁ ରାଏଜେ ଘରୋଇ ଆର୍ ସରକାରୀ ମେଡିକାଲ କଲେଜ ଥି ଏମବିବିଏସ୍ ସିଟ୍ ସଂଖ୍ୟା 2525କେ ବଢ଼ିଛେ। ଇ ବଛର ମହାପ୍ରଭୁଙ୍କର ଗୁଣ୍ଡିଚା ଯାତ୍ରା ଲାଗି ରାଜ୍ୟ ସରକାର 2 ଦିନ ଛୁଟି ଘୋଷଣା କରିଛନ୍। ହେଥିର୍ଲାଗି ଆଏଜ୍ ରାଜ୍ୟର ସବୁ ସରକାରୀ ଆର୍ ଘରୋଇ ସ୍କୁଲ ଆର୍ କଲେଜ ବନ୍ଦ ରହେବା। ଇ ବାବଦେ ଉଚ୍ଚଶିକ୍ଷା ବିଭାଗ ତରଫୁ ସୂଚନା ମିଲିଛେ। ସେନ୍ତା ମୁଖ୍ୟମନ୍ତ୍ରୀଙ୍କର ଅଭିଯୋଗ ଶୁଣାଣି ଭିଲ୍ ଆଜି ନାଇଁ ହୁଏ। ରାଜ୍ୟର ସରକାରୀ ଆର୍ ଘରୋଇ ବୈଷୟିକ ଶିକ୍ଷାନୁଷ୍ଠାନର ଭିନ୍ ଭିନ୍ ପାଠ୍ୟକ୍ରମ ଥି ନାଁ ଲେଖା ଲାଗି ଆଏଜ୍ଠାନୁ କାଉନସେଲିଂ ପ୍ରକ୍ରିୟା ମୂଲ ହେବା। ଇ ବାବଦେ ସବୁ ସୂଚନା ଓଜେଇଇ ୱେବସାଇଟ୍ www.ojee.nic.in ଥି ମିଲିପାରୁଛେ। ଖରାଛୁଟି ଉତରୁ ସୁପ୍ରିମ କୋର୍ଟ ଆଏଜ୍ଠାନୁ ଖୁଲୁଛେ। ସୁପ୍ରିମ କୋର୍ଟ ଖୁଲବା ଉତରୁ ଗୁରୁତ୍ୱପୂର୍ଣ୍ଣ ମାମଲାର ବିଚାର ଆର୍ ଶୁଣାଣି କରାଯିବା ବୋଲି ସୂଚନା ମିଲିଛେ। ଆଏବା ମାସ 1 ତାରିଖନୁ ଯୁକ୍ତ 3 ପହେଲା ବଛର ଛାତ୍ରଛାତ୍ରୀମାନଙ୍କର ପାଠପଢ଼ା ମୂଲ ହେବା। 2024-25 ଶିକ୍ଷା ବଛରେ 1056ଟା ଉଚ୍ଚ ଶିକ୍ଷାନୁଷ୍ଠାନ ଥି 2,74,151ଟା ସିଟ୍ ରହିଛେ। ପହେଲା ଖେପେ 1,78,976 ଜଣ ଛାତ୍ରଛାତ୍ରୀଙ୍କୁ ବଛା ଯାଇଥିବାର ବେଲେ 92,242 ଜଣ ନାଁ ଲେଖେଇଛନ୍। 1,81,909ଟା ସିଟ୍ ଥି ନାଁ ଲେଖା ପ୍ରକ୍ରିୟା ମୂଲ ହେଇଛେ। ବରଗଡ଼ ଜିଲ୍ଲା ପାଇକମାଲନୁ ସାଂସଦ ପ୍ରଦୀପ ପୁରୋହିତ ବ୍ଲକ ସ୍ତରୀୟ ସମ୍ପୂର୍ଣ୍ଣତା ଅଭିଯାନର ମୂଲ କରିଛନ୍। ଇ ଅବସରେ ସେ ବିକଶିତ ଭାରତର ଲକ୍ଷ୍ୟ ପୂରଣ କରବାର୍କେ ଗରିବ ଲୋକ, ଚାଷୀ, ନାରୀ ଶକ୍ତି ଆର୍ ଜୁଆନମାନଙ୍କର ଯତନ ନେବାର୍କେ ପ୍ରଶାସନିକ ଅଧିକାରୀମାନଙ୍କୁ ପରାମର୍ଶ ଦେଇଥିଲେ। ଗଙ୍ଗାଧର ମେହେର ବିଶ୍ୱବିଦ୍ୟାଳୟର 80 ନମ୍ବର ପ୍ରତିଷ୍ଠା ଦିବସ ଗଲା କାଏଲ୍ ପାଲିତ ହେଇଯାଇଛେ। ବିଶ୍ୱବିଦ୍ୟାଳୟର କୁଲପତି ପ୍ରଫେସର ଏନ୍ ନାଗରାଜୁଙ୍କର ଅଧ୍ୟକ୍ଷତା ଥି ହେଇଥିବାର କାର୍ଯ୍ୟକ୍ରମ ଥି ଜବାହରଲାଲ ନେହେରୁ ବିଶ୍ୱବିଦ୍ୟାଳୟର କୁଲପତି ପ୍ରଫେସର ଶାନ୍ତିଶ୍ରୀ ଧୁଲିପୁଡ଼ି ପଣ୍ଡିତ ଆର୍ ବ୍ରହ୍ମପୁର ବିଶ୍ୱବିଦ୍ୟାଳୟର କୁଲପତି ପ୍ରଫେସର ଗୀତାଞ୍ଜଳି ଦାସ ଅତିଥି ଭାବେ ଯୋଗ ଦେଇଥିଲେ। ବିଶ୍ୱବିଦ୍ୟାଳୟର ଉନ୍ନତି ଲାଗି ଛାତ୍ରଛାତ୍ରୀ, ଶିକ୍ଷକ ଆର୍ ଆଘର ଛାତ୍ରଛାତ୍ରୀମାନଙ୍କର ଭୂମିକା ଗୁରୁତ୍ୱପୂର୍ଣ୍ଣ ବୋଲିକରି ଅତିଥିମାନେ ତାଙ୍କର ବକ୍ତବ୍ୟ ଥି କହିଛନ୍। ସାରା ରାଏଜେ ଏଛେନ୍ ଦକ୍ଷିଣ ପଶ୍ଚିମ ମୌସୁମୀ ବାୟୁ ସକ୍ରିୟ ରହିଛେ। ଇତାର ପ୍ରଭାବ ଥି ରାଜ୍ୟର ଭିନ୍ ଭିନ୍ ଇଲାକାନୁ ବର୍ଷା ହେଇଯାଇଛେ। ଆଏବା 24 ଘଣ୍ଟା ଭିତରେ ଦକ୍ଷିଣ ଓଡ଼ିଶାର କେତେଟା ଇଲାକାନୁ ଘଡ଼ଘଡ଼ି ସାଙ୍ଗେ ବର୍ଷା ହେବାର ସମ୍ଭାବନା ରହିଛେ। ଇତାର ସହେତେ ଉତ୍ତର ଓଡ଼ିଶାର କେତେଟା ଜିଲ୍ଲାନୁ ବର୍ଷା ହେବାର ସମ୍ଭାବନା ଥିବାର ପାଣିପାଗ ବିଭାଗ ତରଫୁ ଅନୁମାନ କରାଯାଇଛେ। ଏଛିନିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକିରି 2 ମିନିଟ୍ ଥି। ଜୁହାର।